ଆଜ୍ଞାଙ୍କୁ ମିଲିଥିବାର କିଛିଟା ମୋମେଣ୍ଟୋ ମାନେ ଆପଣମାନେ ଦେଖୁନ୍, ମୋମେଣ୍ଟୋ ମାନେ ଇ ଜାଗାରେ ସଜା ହେଇଛେ। ଗୋଟେ ସେଲ୍ଫି ପଏଣ୍ଟ ବି ବନେଇଥିଲେ ଆଜ୍ଞା, ଆଉ ଇ ଜାଗାରେ ସେଲ୍ଫି ହେବାର୍ ଲାଗି ତାଙ୍କର ଚାହିଦା ମାନେ, ତାଙ୍କର ସମ୍ପର୍କୀୟ ମାନେ, ଲୋକମାନେ ଆସିଥିଲେ ସମସ୍ତେ, ତାଙ୍କର ଲାଗି ବହୁତ ବଢ଼ିଆ ଉପହାର ମାନେ ବି ନେଇକରି ଆସିଥିଲେ। ଆଉ ଦେଖୁନ୍, ଉପହାର ସବୁ ବହୁତ ବଢ଼ିଆ ବଢ଼ିଆ କରି ଆନିକରି ଦେଇକରି ଯାଇଛନ୍। ଆଉ ଖାସ୍ କରି ଯଦି କହମା, ଏଇ ଯେନ୍ ବର୍ଦି ରହିଛେ ଆଉ ଇ ଯେନ୍ ମାନେ ତାଙ୍କୁ ସମ୍ମାନିତ କରାଯାଇଛି, ଯେନ୍ ମାନେ ତାଙ୍କର ଛାତିରେ ଯେନ୍ ବ୍ୟାଜ୍ ମାନେ ଲଗାଯାଇଛି, ଏଇଟା ହିଁ ହଉଛି ଗର୍ବର କଥା। ଆଉ ଇ ଯେନ୍ ବର୍ଦିକେ ଯେତେବେଲେ ଦେଖସୁଁ ଆମେ, ସେଇ ସମୟରେ ଆମର ପୁରା ଛାତି ଫୁଲି ଯାଏସି। ସେଲ୍ୟୁଟ୍ କରସୁଁ ସେଇ ଆଜ୍ଞା। ଆଜ୍ଞା ଆଜି ବହୁତ ବଢ଼ିଆ ହିସାବେ ଫେରିଛନ୍ ଆଉ ବହୁତ ଖୁସି ଲାଗୁଛେ। ଦେଖିପାରୁଥିବେ ଏନା ମୋମେଣ୍ଟୋ ମାନେ ଏ ସବୁ ଜିନିଷ ଅଛି। ସାର୍, ଆପଣଙ୍କୁ ଏ ମୋମେଣ୍ଟୋ ମାନେ ସବୁ ସର୍ଭିସ ପିରିୟଡ଼ରେ ହିଁ ଏଇଟା ସବୁ ଦିଆଯାଇଛି? ଆଫ୍ଟର ରିଟାୟାରମେଣ୍ଟ ଏଟା ଡିପାର୍ଟମେଣ୍ଟ ଦ୍ୱାରା ଦେଇଛନ୍। ଆଜ୍ଞା। ଆଉ ଏଇଟା କମ୍ପାନୀ ଦ୍ୱାରା ଦେଇଛନ୍। ଆଜ୍ଞା। ଆଉ ଇ ମୋମେଣ୍ଟୋ ଏସଏଚ୍ ମେସ୍ ଦ୍ୱାରା ଦେଇଛନ୍। ଆଉ ଏନ୍ତା କରି ସବୁ ସବୁ ମୋମେଣ୍ଟୋ ମାନେ ରହିଛି। ଆଉ ମତେ ଡିପାର୍ଟମେଣ୍ଟର ଡିଜି ଡିସ୍କ ଯେତେ ସବୁ ମିଳିଛେ, ଡିଜି ଡିସ୍କ ବି ମିଳିଛେ। ଆଜ୍ଞା। ଆଉ ଏ ସବୁ ସାର୍ଟିଫିକେଟ, କମେଣ୍ଡେସନ ସାର୍ଟିଫିକେଟ ଏ ସବୁ ମିଳିଛେ। କଂଗ୍ରାଚୁଲେସନ୍ସ ସାର୍। ଆମେ ତ ଆପଣଙ୍କୁ ସେଲ୍ୟୁଟ୍ କରବା ଲାଗି ଚାହୁଁ ପହଲା। ଦେଖିପାରୁଥିବେ, ଏଇଟା ହଉଛି ମାନେ ଇନର ମାହୋଲ। ବହୁତ ଖୁସି ଲାଗୁଛି, ଆଜ୍ଞା ଇହାଦେ ରିଟର୍ନ କରିଛନ୍। ତାଙ୍କର 36 ବର୍ଷ କାର୍ଯ୍ୟକାଳକେ ସେ ନିଭେଇଛନ୍ ଆଉ ଇହାଦେ ଘରକେ ସେ ଫେରିଛନ୍। ତାଙ୍କୁ କଂଗ୍ରାଚୁଲେସନ୍ସ। ଆମର ଆଶା ରହୁଛି ଇ ମାଟି ମାର, ଇ ମା ମାଟିର ସବୁବେଲେ ସେବା କରି ଚାଲିଥିବେ। ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କର ଯଦି କିଛି କ୍ୱେଶ୍ଚିନ୍ ରହୁଛି ବୋଲେ ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।